ପରଫେକ୍ଟଲି ରୁ ମୁଇଁ ଜିତେନ୍ଦ୍ର ସେଠୀ, ସମସ୍ତଙ୍କୁ ମୋର ଜୁହାର। କହେଲେ ଗୁଟେ କଥା ସମସ୍ତେ ବିଶ୍ୱାସ ନାଇଁ କରନ୍, ବେଶୀ କରି ତାମାନେ ପାର୍ଟି ବାଲା ମାନେ। ବୋଇଲେ ଆକ୍ଚୁଆଲି ଯଦି ଆମେ ସୁଟିଂ ଗଲା ବାଟେ ତାମାନେ ବହୁତ ଗୁଡ଼ାଏ ଅସୁବିଧା ହେସି। ଯେନ୍ତା ଆଜି ଗୁଟେ ମୋର୍ ସାଙ୍ଗେ ଏନ୍ତା ଅସୁବିଧା ହେଲା, ବିଶ୍ୱାସ ନି କରିପାର। ଆମେ ଆସ୍ଲା ବେଲ୍କେ ବହୁତ ଜୋରରେ ବର୍ଷା ହେଲା। ତ ଗୁଟେ ନିକେ ପ୍ରୋଗ୍ରାମ୍ ଯିବାର ଥିଲା, ତ ବର୍ଷା ଟୋଟାଲି ହିଁ ନି ଛାଡ଼ଲା। ତ ବାଟେ ଗୁଟେ ନେ ଆମେ ରହିଗଲୁ। ତାପରେ ପାର୍ଟି ବାଲା ବହୁତ କଲ୍ କଲେ, ଆଉ ଯେତେବେଲେ ନାଇଁ ସାର୍, ବର୍ଷା ହଉଛେ କହିଲା, ସେ ଫୋର୍ ହ୍ୱିଲର୍ ପଠାଲେ, ମୁଇଁ ପଲେଇ ଆସ୍ଲି ଏକ୍ଲା। ତ ଆମର୍ ଗୁଟେ ପିଲା ସେ ଜାଗାରେ ରହିଗଲା। ତ ପ୍ରୋଗ୍ରାମ୍ ସାରିଲା ପରେ ବର୍ଷା ବି ଛାଡ଼ଲା। ତ ଯେତେବେଲେ ସେ ଆସ୍ମି ବଏଲା, ବାଟେ ଗାଡ଼ି ଖରାପ ହେଇଗଲା। ତ ଫେର୍ ଗଡ଼େଇକିରି ବ୍ୟାକ୍ କଲା, ଫେର୍ ବର୍ଷା ହେଇଗଲା, ଫେର୍ ଆସ୍ଲା ବେଲେ ଫେର୍ ବାଟେ ଗାଡ଼ି ଖରାପ ହେଇଗଲା, ଫେର୍ ଗଲା, ଫେର୍ ଆସ୍ଲା, ଫେର୍ ଗାଡ଼ି ଖରାପ ହେଲା। ସେହି ଗୁଟେ ଜାଗାରେ ମୋର୍ ଭାଇ ଚାର୍ ଥର୍ ଗାଡ଼ି ଖରାପ ହେଇଗଲା। ତ ଲାଷ୍ଟକେ ଫେର୍ ଗୁଟେ ଫୋର୍ ହ୍ୱିଲର୍ ଧରିକିରି ମୁଇଁ ସେନ୍କେ ଗନି, ଆର୍ ବାଟୁ ଗୁଟେ ମେକାନିକ୍ ଗୁଟେକେ, ଗୁଟେ କାକାଟେ ମେକାନିକ୍, ତାଙ୍କୁ ନେଇକିରି ଗନି, ଆର୍ ଗାଡ଼ି ସଜାବାର୍ ଲାଗି ଯୋଡ଼େ ପ୍ଲଗ୍ ନେଇକିରି ବି ଗନି। ତ ସେ ପ୍ଲଗ୍ ଲଗାଲା ପରେ ବି ସେ ଗାଡ଼ି ନି ଚଲଲା। ତ ଆର୍ ଗୁଟେ ମାନେ ପେଚକସ୍ କି କାଣା ଗୁଟେ ଏନ୍ତା ଗୁଟେ ନଉଥିଲେ ସଜାବାର୍ ଲାଗି, ଯେତେବେଲେ ତାର୍ ପ୍ରୋବ୍ଲେମଟା ଜାନଲି, ତ ଇନୁ ତାମାନେ ଭାଇ 10 ମିଟର ଭିତରେ ସେ କାଣା ଗୁଟେ ପଡ଼ିଗଲା, ସେ ପାନାର କି ସେ ପେଚକସ୍ର ଯେ ନିକେ, ସେ ଖୁଜଲାକେ ବି ଆମେ ନି ପାଇନୁ। ତ ଏତ୍କି ଲକ୍ ଖରାପ ଥିଲା, ଲାଷ୍ଟକେ ସେନୁ ଗାଡ଼ିକେ ଛାଡ଼ିକିରି ଆଇବାକେ ପଡ଼ଲା। ତ ମୋର୍ ଭାଇ, ଏନ୍ତା ହି ପ୍ରୋବ୍ଲେମ୍ ଆଏସି ଯେ ସୁଟିଂ ଗଲା ବାଟେ ସାମ୍ନା ଲୋକ୍ ବିଶ୍ୱାସ ବି ନି କରେ, କହେବେ କି ପାର୍ଟି ମାନେ କ୍ୟାମେରାମ୍ୟାନ୍ ମାନେ ଠକୁଛେ ବୋଲିକିରି। ବାକି ହେନ୍ତା କେହି ନାଇଁ କରନ୍ ଭାଇ। ବାଇଚାନ୍ସ କିଏ ଠକୁଥିବା କହି ନି ପାରୁଁ। ବାକି କେନ୍ସି କ୍ୟାମେରାମ୍ୟାନ୍ ଜାନିକିରି ତାମାନେ ଲେଟ୍ ନି କରେ, ଏନ୍ତା ଗୁଡ଼ାଏ ପ୍ରୋବ୍ଲେମ୍ ବାଟେ ହେଇଯାଏସି। Thank you.